ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ବହୁତ ଭଲ୍ ଥିବେ। ଇଟା ଆଲୁ ସିଝେଇକି ରଖିଦେଇଛେଁ। ପିଆଜ୍ କଟା ହଉଛେ। ଅଣ୍ଡା ଭୁଜିଆର ତରକାରୀ ହେବା ଇଟା। ଦେଖୁନ୍, ଅଣ୍ଡାକେ ଦେଖେଇ ଦଉଛେଁ, କ୍ୟାମେରାରେ ଦିଶବାର୍ ନି। ସିଝାଲା ଆଲୁ ବି ଦେଖେଇ ଦଉଛେଁ। ଇଟା ମସଲା ପିସେଇକେ ରଖିଛେଁ। ଏଖେନ୍ ପିଆଜକେ କାଟିଦେମା। ପହେଲା ତେଲ୍ ଟିକେ ଦେଇକି ଅଣ୍ଡାକେ ଫଟେଇ କରି ଭୁଜିଆ କରିଦେମା। ଦେଖୁନ୍, ତେଲ୍ ଦେଇଦେଲା। ଏଥି ଅଣ୍ଡା ଭୁଜିଆ ହେବା। ଅଣ୍ଡାକେ ଇଟା ଦେଇଦେଲି। ହଲ୍ଦି, ନୁନ୍ ବି ଦେଇଦେଲି। ଟିକେ ଅଣ୍ଡାଟା ହୋଇଗଲା, ଭୁଜିଆ କରିଦେମା। ଭୁଜିଆକେ ଟିକେ ଭାଜିଦେମା। ଭୁଜିଆକେ ଅଲଗେଇକି ହୋଇଗଲା ପରେ ଅଲଗେଇ ଦେମା। ଦେଖୁନ୍, ଭୁଜିଆ ହେଇଗଲାନ। ଏଟା ଆଲୁଥି ତରକାରୀ ହେବା। ଏଟା ଦେଖୁନ୍, ପିଆଜ୍, ପାତଲଘଣ୍ଟା, ଆଲୁ, ଏ ଭୁଜିଆ ଏଟା ଭାଜିକିରି ଅଲଗା ରଖିଦେଇଛେଁ। ଏଟା ଆଲୁଥି ମିକ୍ସ ତରକାରୀ ହେବା। ଏଟା ମସଲା, ଏଟା କରେଇରେ ତେଲ୍ ଦିଆହେଲା, ପିଆଜ୍ ଭଜା ହଉଛେ। ପିଆଜଟା ହେଇଗଲେ ମସଲା ଦେଇଦେମା। ଦେଖୁନ୍, ପିଆଜଟା ହେଇଗଲା ପରେ ମସଲା ଭାଜିଦେମା ଏଥି। ମସଲାକେ ଭାଜିଦେମା ଏଇଟା ଭଲସେ। ଏଖେନ୍ ଦେଖୁନ୍, ଏଭରେଷ୍ଟ ମସଲା ଟିକେ ଦେଇଦେମା। ମସଲା ଦେଇ ସାରିଲା ପରେ ଟିକେ ଭାଜିଦେମା ଭଲସେ। ଦେଖୁନ୍, ଏଖେନ୍ ପାତଲଘଣ୍ଟା ଦେଇଦେମା, ଫେର୍ ଟିକେ ଭାଜିଦେମା ଭଲସେ। ଏଟା ଭଲସେ ହେଇଗଲା ପରେ ନୁନ୍ ଦେଇଦେମା ଫେର୍। ହଲ୍ଦି ବି ଦେଇଦେମା ଏଥି। ଫେର୍ ଟିକେ ଭଲସେ ଭାଜିଦେମା। ଏଟା ଭଲସେ ହେଇଗଲା ପରେ ଏଥି ପାଏନ୍ ଦେଇଦେମା ଏଖେନ୍। ଦେଖୁନ୍, ଏଖେନ୍ ପାଏନ୍ ଦେଇଦେମା। ଏଟା ଘାଣ୍ଟି ଘୁଣ୍ଟା ଦେମା ଭଲସେ। ଏଟାକେ ଟିକେ ଫୁଟବାର୍ ଲାଗି ଦେମା। ଦେଖୁନ୍, ଫୁଟିଗଲାନ। ଏଖେନ୍ ଅଣ୍ଡା ଭୁଜିଆକେ ଦେଇଦେମା। ଅଣ୍ଡା ଭୁଜିଆକେ ଦେଲା ପରେ ଆଲୁ ବି ଦେଇଦେମା ଏଥି। ଆଲୁ ବି ଦେଇଦେମା। ଏନ୍ତା କରି ଥରେ ରାନ୍ଧିକି ଖାଇ ଦେଖ୍ବେ, ବହୁତ ଟେଷ୍ଟି ଲାଗ୍ସି। ଦେଖୁନ୍, କେନ୍ତା ସୁନ୍ଦର୍ ଦିଶୁଛେ। ଏଟା ଟିକେ ସିଝବାର୍ ଲାଗି ଦେମା। ଦେଖୁନ୍, ଫୁଟି ବସୁଛେ, ପାଏନ୍ ବି ମଟି ଗଲାନ। ଏଟା ଖାଇଲା ବେଲର୍ ଭିଡିଓ ଏ। ମହି ଆଉ ମୁଇଁ ଖାଇ ବସିଛୁଁ। କ୍ୟାମେରାଟା ଭଲସେ ନି ଦିଶୁଛେ ବୋଇଲେ ଟିକେ ଦେଖେଇ ଦଉଥିଲି। ସେ ଟମାଟର ସସ୍‌କେ ନେଇକରି ମହେଇ ଦଉଛେ ବୋଇଲେ ଅଲଗେଇ ଦେଲି ଏଟା କ୍ୟାମେରା ସାମ୍ନାନ। ଖାଇ ବସିଥିଲୁ। ଆପଣମାନେ ଭିଡିଓ ଦେଖୁଛନ୍, ଲାଇକ୍ ସବସ୍କ୍ରାଇବ୍ କରବାର୍ ନି। ପ୍ଲିଜ୍ ଲାଇକ୍ ସବସ୍କ୍ରାଇବ୍ ଟିକେ କରିଦେବେ। ସେନୁ ଆଗକେ ଆପଣମାନେ ଆହୁରି ଭିଡିଓ ବି ଦେଖିପାରବେ। ଲାଇକ୍ ସବସ୍କ୍ରାଇବ୍ କଲେ ଆପଣମାନକେ ବି ଭଲ୍ ଲାଗ୍ବା, ଆମକୁ ବି ଭଲ୍ ଲାଗ୍ବା ଆହୁରି ଭିଡିଓ ବନାବାର୍ ଲାଗି। ଏଟା ଦେଖୁନ୍, ପଖାଲ୍ ଅଛେ, ଶାଗ୍ ଅଛେ, ଟମାଟର ସସ୍ ଅଛେ, ଆଉ ଅଣ୍ଡା ଭୁଜିଆ ତରକାରୀ ଅଛେ। ମତେ ଟିକେ ସର୍ଦି ଲେଖା ହେଇଯାଇଛେ, ଭଏସ୍ ଓଭରଟା ବି ଟିକେ ଅଲଗା ଲାଗୁଥିବା, ମତେ ବି ଟିକେ ଭଲ୍ ନାଇଁ ଲାଗ୍ବାର୍। ଦେଖୁନ୍, ଇଟା ଖାଇଲା ବେଲରେ ଦେଖେଉଛେଁ। ଅଣ୍ଡା ଭୁଜିଆ ତରକାରୀ। ପ୍ଲିଜ୍ ଲାଇକ୍, ସବସ୍କ୍ରାଇବ୍ ଟିକେ କରିଦେବେ। ଲାଇକ୍ ଟିକେ କରିଦେବେ, ସବସ୍କ୍ରାଇବ୍ ବି କରିଦେବେ, ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ସେୟାର୍ ବି ଟିକେ କରିଦେବେ। ଦେଖୁନ୍, ଇଟା ଅଣ୍ଡା ଭୁଜିଆର ତରକାରୀ କେନ୍ତା ବଢ଼ିଆ ଦିଶୁଛେ ଆଉ ବଢ଼ିଆ ଟେଷ୍ଟି ଲାଗୁଥିଲା ବି ଖାଇଲା ବେଲେ। କଡ଼ମୋ ଭାଜି ଶାଗ୍ ରନ୍ଧା ହେଇଥିଲା, ଟମାଟର୍ ସସ୍ ବି ଖାଉଥିଲୁ। ମୁଇଁ ସେଟା ନେଉଥାଏ ଟିକେ ଟିକେ, ତାହାକେ ଦେଇଥିଲି ବି ମୋରଟା ନଉଥାଏ। ଦେଖୁନ୍, ଇଦି ସେଦି ଟିକେ ବକବକାବା ଏଖେନ୍। ଏଟା ଭଲ୍ ଲାଗୁଛେ ବୋଲି ଟିକେ ବତେଇଦେଲି। ଦେଖୁନ୍, ମୁଇଁ ଖାଇ ବସିଛେ। ପଖାଲ୍ କେନ୍ତା ଚିପି ଚିପିକିନା ରଖୁଛେ ଦେଖୁନ୍। ଅଣ୍ଡା ତରକାରୀ ପଖାଲ୍ ଖାଉଛେ। ଖେଚଡ଼୍ ହବାର୍ ଲାଗି ଏଟା ଟିକେ ଟିକେ କ୍ୟାମେରା ସାମ୍ନା ନୁ ଇଦି ସିଦି ହଉଛେ। ରଖୁଛେଁ, ଟାଟା।